ହ୍ୟାଲୋ, ସଭେ କେନ୍ତା ଅଛ? ତ ସଭେ ଭଲ୍ ଥିବ। ତ ଆଜି ଆମେ ମଟନ୍ ରାନ୍ଧିଛୁଁ। ତ ସିମ୍ପଲ୍ ମଟନ୍ ରାନ୍ଧିଛୁଁ, ବେଶୀ ମସଲା ମସଲି ନାଇଁ ଦଉଁ, ଭଲ୍ ନାଇଁ ଲାଗେ। ତ ମୋର୍ ହଜବେଣ୍ଡ ମଟନ୍ କାଟି ଦେଇଛନ୍, କାଟି କୁଟା କରି ମୁଇଁ ଧୁଇ ଧୁଆ ଦେଇଛନ୍। ତାପରେ ମୁଇଁ କଢ଼େଇରେ ତେଲ୍ ଟିକେ ନେଇକରି ପିଆଜ୍ ଭାଜି ଦେଲି, ତେଜ୍ ପତର୍ ଟିକେ ଦେଇଦେଇଛେ ବାସ୍ନା ଦେବା ବୋଲି। ଆଉ ପହଲାରୁ ବାଟିକି ରଖିଥିନି ମସଲା, ଯେନ୍ଟା କି ଅଦା, ଲେସୁନ୍, ଜିରା ମସଲା, ମିର୍ଚା, ଧନିଆ ପତର୍ ଟିକେ ସିଲ୍ ସିଲୁଆରେ ବାଟିକି ରଖିଥିନି ପହଲାରୁ ମସଲାକେ। ତ ମସଲାକେ କଢ଼େଇରେ ଭଲସେ ଭାଜି ଭୁଜା ସାରିଲା ପରେ ମିର୍ଚା ଗୁଣ୍ଡ 2 ଚାମଚ ଦେଇ ଦେଇଛେଁ। ମିର୍ଚା ଗୁଣ୍ଡକେ ବି ଭଲସେ ଘାଣ୍ଟି ଦଉଛେଁ। ଘାଣ୍ଟି ଘୁଣ୍ଟା ସାରିକରି ତାପରେ ସେଥିରେ ମୁଇଁ ମାଂସକେ ଦେମି। ଆଉ ନୁନ୍ ଟିକେ ପହଲା ଦେଇଦେନି, ତାପରେ ମାଂସ ଦଉଛେଁ। ମାଂସକେ ଫେର୍ ଭଲସେ ଭାଜି ଭୁଜା ଦେମି। ଆଉ ଗରମ କରି କରି ରଖିଥିନି ପାଏନ୍ ଟିକେ, ସେଟାକେ ଫେର୍ ଭଲସେ ମାଂସ ଯେନ୍ତା ହେଇଯିବାର ପରେ ଗରମ ପାଏନ୍କେ ରୁକ୍ମି। ତ ଇହାଦେ ଦେଖୁନ୍, ମୁଇଁ ଗରମ ପାଏନ୍ ରୁକୁଛେଁ। ତ ମାଂସ ଯେନ୍ତା ଗରମ ପାନି ଭଲସେ ଫୁଟ୍ବା, ତ ହେନ୍ତା ଖାପି ଦଉଛେଁ, ଯେନ୍ତା ସିଝବା। ତ ମାଂସକେ ମିନିମମ୍ ଅଧା ଘଣ୍ଟା ତକ୍ ସିଝାବାର୍ କଥା। ମୁଇଁ ପ୍ରେସର୍ କୁକର୍ରେ ନାଇଁ ଦେର୍, କାଏଁ ହେଲେ ପ୍ରେସର୍ କୁକର୍ରେ ଭଲ୍ ନାଇଁ ଲାଗେ। ତାପରେ ପଛେକା ଯାଇକି ମୁଇଁ ମିଟ୍ ମସଲା ଦଉଛେଁ, ଯେନ୍ଟା କି ମିଟ୍ ମସଲା ଭଲ୍ ଲାଗ୍ସି। ଆଉ ଟମାଟର ବହୁତ ଲାଷ୍ଟକେ।